Hello friends, welcome back to our new video. ତ ଫ୍ରେଣ୍ଡ, ଯେତେବେଲେ ଇ ସୁଭଦ୍ରା ଯୋଜନାଟା ଲଞ୍ଚ କରିଥିଲେ ସରକାର, ହେତେବେଲେ ତ କହିଥିଲେ କି ଇନର୍ କିଛି ଡେଡ଼ଲାଇନ୍ ଆମେ ନେଇ ରଖୁଁ ବୋଲିକିନା। ବାକି ଯେହେତୁ ଇନର୍ ଡେଡ଼ଲାଇନ୍ଟା ରଖିଦେଇଛନ୍ ସରକାର ମାର୍ଚ୍ଚ 31 ତାରିଖ 2025 ବୋଲିକିନା, ତ ସେଥିର୍ଲାଗି ମୁଇଁ ଯେନ୍ମାନେ ବି ସୁଭଦ୍ରା ଯୋଜନା ବିଷୟରେ ନେଇ ଜାନବାର୍, ଯେନ୍ମାନେ ବି ଆବେଦନ ନେଇ କରବାର୍, ସେମାନକର୍ ଲାଗି ଇ ଭିଡ଼ିଓଟା ବନଉଛେଁ, ଯେନେ କି ମୁଇଁ ପୁରା ସବୁ କିଛି ଡିଟେଲ୍ସ କର୍ମା, ସବୁ କିଛି ଡିଟେଲ୍ସ ଆଲୋଚନା କର୍ମା, ଯେନ୍ଟା କି ଆପଣମାନେ ଅଧିକାଂଶ ଜାନିଛନ୍। ବାକି ମୁଇଁ କିଛି କେତେଟା ନୂଆ ଜିନିଷ୍ ବି କହେମି, ଯେନ୍ତା କି ଇନେ ଆପଣମାନେ ଆପ୍ଲାଏ କେନ୍ତା କିନା କରବେ ସେଟା କହେମି, ଇନେ କାଣା କାଣା ବେନିଫିଟ୍ସ ମିଲବା ସେଟା କହେମି, ଆଉ କିଛି ନୂଆ ବେନିଫିଟ୍ସ ଯେନ୍ଟା ସରକାର ଆନାଉନ୍ସ କରିଥିଲେ ବାକି ଏବେ ନେଇ ମିଲବା ସେଟା ବି କହେମି, କେତେ ଟଙ୍କା ମିଲବା ଆପଣକେ ଟୋଟାଲରେ, ତାପରେ କେବେ କେବେ ଇ ଟଙ୍କା ମାନେ ମିଲବା ସେଟା କହେମି, ଲାଷ୍ଟ ଡେଟ୍ କେବେ ଅଛେ ସେଟା ବି କହେମି, ଆଉ ଆପଣଙ୍କର ଏଜ୍ ଲିମିଟ୍ ପୁରା ସବୁ ଡିଟେଲ୍ସ, ପାଖାପାଖି 99% ଆମେ ସବୁ କିଛି ସୁଭଦ୍ରା ଯୋଜନା ବିଷୟନେ ଆଜି ଆମେ ଇ ଭିଡ଼ିଓନେ ଡିସ୍କସ୍ କର୍ମା। ତ ହେଥିଲାଗି ଫ୍ରେଣ୍ଡସ୍, ଭିଡ଼ିଓକେ ବିନା ସ୍କିପ୍ କରି କରି ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବେ। ଆଉ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ, ପାଖେ ଥିବା ବେଲ୍ ଆଇକନ୍କେ ବି ଅଲ୍ରେ କ୍ଲିକ୍ କରିଦେବେ, ଯେନ୍ ଦ୍ୱାରା କି ଆମେ ଯେନ୍ ଟାଇମ୍ରେ ବି ଆମର୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ କର୍ମୁ, ଆପଣଙ୍କର ପାଖେ ନୋଟିଫିକେସନ୍ଟା ପହଞ୍ଚିଯିବା ଓ ଆପଣମାନେ ସବକର୍ନୁ ଆଗେ ସେ ଭିଡ଼ିଓଟା ଦେଖିପାରିବେ। ତ ଚାଲୁନ୍ ଫ୍ରେଣ୍ଡସ୍, ସମୟକେ ୱେଷ୍ଟ ନାଇଁ କରି କରି ଭିଡ଼ିଓକେ ଆରମ୍ଭ କର୍ମା। ତ ଫ୍ରେଣ୍ଡସ୍, ଦେଖୁନ୍, ଇ ଯେନ୍ ଯୋଜନାଟା କେବେ ଆରମ୍ଭ ହେଇଥିଲା? ଇଟା ଯେତେବେଲେ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିର 74th ବୋଇଲେ 74ତମ ଜନ୍ମଦିନ ଥିଲା, ସେଇଦିନ ଏଟାକେ ଲଞ୍ଚ କରାଯାଇଥିଲା। କେବେ ସେଟା? ସେଟା ହଉଛେ ସେପ୍ଟେମ୍ବର 17 ତାରିଖ। ସେପ୍ଟେମ୍ବର 17, 2024ରେ ଏଟାକେ ଲଞ୍ଚ କରାଯାଇଥିଲା। ଆଉ ସେନେ କୁହା ହେଇଥିଲା ଯେ ଆମେ ଟୋଟାଲରେ ସୁଭଦ୍ରା ଯୋଜନାରେ ଯେତେ ବି ବେନିଫିସିଆରୀ, ଯେତେ ବି ହିତାଧିକାରୀମାନେ ଥିବେ, ସେମାନକେ ଆମେ ଟୋଟାଲରେ 50,000 ଟଙ୍କା ଦେମୁ ବୋଲିକିନା କହିଥିଲେ। ଆଉ ଥରେକେ ଦେମୁ ବୋଲିକିନା କହିଥିଲେ, ବାକି ଏବେ ସେଟା କିସ୍ତି କିସ୍ତି କରିକିନା ଦିଆଯାଉଛି। ଠିକ୍ ଅଛେ? ତ କେତେ କେତେ କରି କିସ୍ତି କିସ୍ତି କରି ଦିଆଯାଉଛେ? ତ ବର୍ଷକେ ଟୋଟାଲ 10,000 ଟଙ୍କା କିସ୍ତି କରିକିନା ଦିଆଯାଉଛେ। ଠିକ୍ ଅଛେ? ଯେନ୍ଟା କି 2024-25ରେ 10,000, ହେନ୍ତି କରିକିନା 2028-29 ତକ୍କେ ଟୋଟାଲ 50,000 ଟଙ୍କା ଆପଣକେ ଦିଆଯିବା। ପ୍ରତି ବର୍ଷ 10-10 ହଜାର, 5-5 ହଜାର କିସ୍ତି କରିକିନା ଦିଆଯିବା। ଦୁଇଟା କିସ୍ତି କରିକିନା ଦିଆଯିବା। ଫାର୍ଷ୍ଟ କିସ୍ତି 5,000 ଟଙ୍କା, ଯେନ୍ଟା କି ଆପଣଙ୍କର ରାକ୍ଷୀ ପୂର୍ଣ୍ଣିମାନେ ମିଲବା। ଓକେ, ଦେନ୍ ସେକେଣ୍ଡ କିସ୍ତି ଆପଣଙ୍କରଟା ମିଲବା ଅନ୍ତର୍ଜାତୀୟ ଯେନ୍ ଆପଣଙ୍କର ମହିଳା ଦିବସ ରହିଛେ, ମାର୍ଚ୍ଚ 8 ତାରିଖ ରହିସି, ମାର୍ଚ୍ଚ 8 ତାରିଖ ଯେନ୍ଟା ଏବେ ରିସେଣ୍ଟଲି ଯାଇଛେ, ସେ ଦିନ ଗୁଟେ ଦୁଇଟା କିସ୍ତି ମିଲବା ଆପଣକେ। ଠିକ୍ ଅଛେ? ତାରପରେ ଆପଣଙ୍କର ଏଜ୍ ଲିମିଟ୍ କେତେ? ଏଜ୍ ଲିମିଟ୍ ରହିଛେ ଫ୍ରେଣ୍ଡସ୍, ଯେନ୍ ମନକେ 21 ବର୍ଷ ହଉଛେ, ସେମାନେ ପକେଇ ପାରବେ, ଆଉ ଯେନ୍ ମନକେ 60 ବର୍ଷନୁ କମ୍ ଏଜ୍ ହଉଛେ, ସେମାନେ ଇନେ ଆବେଦନ କରିପାରବେ। ଠିକ୍ ଅଛେ? ତାରପରେ ଆପଣଙ୍କର ଇନେ ବେନିଫିଟ୍ସ ମାନେ କାଣା କାଣା ମିଲବା? ତ ଫ୍ରେଣ୍ଡସ୍, ଆପଣକେ ଇ ଯେନ୍ 50,000 ଟଙ୍କା ଟୋଟାଲରେ ମିଲବା, ଆପଣମାନେ ସ୍ମଲ୍ ଛୋଟ ଛୋଟ ବିଜନେସ୍ ବି ଆପଣମାନେ ବୋଇଲେ ଆରମ୍ଭ କରିପାରବେ। ନାଇଁ ହେଲେ ଆର୍ କାଣା କରିପାରବେ? ଆପଣଙ୍କର ଯଦି ମେଡ଼ିକାଲ କିଛି ଟ୍ରିଟମେଣ୍ଟ ଚାଲିଛେ, ସେନେ ବି ଆପଣମାନେ ୟୁଜ୍ କରିପାରବେ। ଯଦି କିଛି ବି ଯାଣା ବି କରବାକେ ଚାହୁଁଛନ୍, ଆପଣମାନେ ଇନେ କରିପାରବେ। ଆପଣକେ ସରକାର ଆପଣକେ 50,000 ଟଙ୍କା ଦିଆଯିବା। ଓକେ, ତାରପରେ ଇନେ ଆଉ କାଣା କହିଛନ୍? କାଣା କହିଛନ୍ ନା ସରକାର ଯେ ଯେତେ ଲୋକଟା ବି ସିଙ୍ଗଲ ଆଧାର ବ୍ୟାଙ୍କ ଲିଙ୍କ ଅଛେ, ବୋଇଲେ ଗୁଟେ ବ୍ୟାଙ୍କ ଆକାଉଣ୍ଟ ନେ ଗୁଟେ ଆଧାର ଲିଙ୍କ ଅଛେ, ସେମାନକେ ଏକା ପଡ଼ବା। ଆଗରୁ ତ ଇଟା ଆନାଉନ୍ସ କରିଥିଲେ, ବାକି ଆଉ କାଣା ଆନାଉନ୍ସ କଲେ ଯେ ଯେତେ ଲୋକଟା ବି e-KYC ହେଇଥିବା, e-KYC ଆଉ DBT active ଥିବାର ଦରକାର। DBT active ଯଦି ନେଇ ନେ, ଆରୁ e-KYC ଯଦି ଆପଣମାନେ ନେଇ କରବାର୍ ବୋଇଲେ ଆପଣମାନକେ ଇନର୍ ସୁବିଧାଟା ନେଇ ପାଇ ପାରନ୍। କାଁ କରି ଫ୍ରେଣ୍ଡସ୍, ଇନେ ଯେନ୍ ଡାଇରେକ୍ଟ ବେନିଫିସିଆରୀ ଟ୍ରାନ୍ସଫର୍ ହେସି, DBT ମାଧ୍ୟମରେ ଯେନ୍ ପଇସା ଟ୍ରାନ୍ସଫର୍ କରସନ୍, ସେ ମାଧ୍ୟମରେ ଆମର୍ ସରକାର ସମସ୍ତଙ୍କର ବ୍ୟାଙ୍କ ଆକାଉଣ୍ଟକେ ପଇସାଟା ଟ୍ରାନ୍ସଫର୍ କରସନ୍। ତ ହେଥିଲାଗି ଯଦି ଆପଣମାନଙ୍କର DBT active ନେଇ ଥିବା ବୋଇଲେ ଆପଣମାନଙ୍କର ପଇସାଟା ଆପଣଙ୍କର ବ୍ୟାଙ୍କ ଆକାଉଣ୍ଟ ମାନକେ ନେଇ ଆସିପାରେ। ହେଥିଲାଗି ଇଟା ମ୍ୟାଣ୍ଡେଟୋରି, e-KYC ଆଉ DBT କରବାରଟା ଜରୁରୀ। ଆଉ ଗୁଟେ କଥା ଫ୍ରେଣ୍ଡସ୍, କହିଥିଲେ ଯେ ସମସ୍ତଙ୍କେ ଆମେ ଡେବିଟ୍ କାର୍ଡ଼ ଦେମୁ ବୋଲିକିନା ସରକାର କହିଥିଲେ, ସୁଭଦ୍ରା ଯୋଜନାର ଡେବିଟ୍ କାର୍ଡ଼ ଦେମୁ ବୋଲିକିନା କହିଥିଲେ। ବାକି ଏବେ ତକ୍ କେ ତିନିଟା କିସ୍ତି ପଲେଇ ଗଲାନେ, ବାକି ସେ ଡେବିଟ୍ କାର୍ଡ଼ର ନାଁ ଗନ୍ଧ କିଛି ନାଇଁ। ସେଟା ଛାଡ଼ି ଦଉନ୍, ଆମେ ଏଟା ସ୍କିପ୍ କରିଦେମା। ଡେବିଟ୍ କାର୍ଡ଼ କାଣା, ଡେବିଟ୍ କାର୍ଡ଼ କାଏଁ ଯେ ଦେବେ, ସେଟା ଆମକେ ଜାନବାର୍ ନାଇଁ ନେ। ତାପରେ ଆଉ ଗୁଟେ ବି ଆନାଉନ୍ସ କରିଥିଲେ ଫ୍ରେଣ୍ଡ, ସେଟା କେତେ ଦୂର ଚାଲି ଆସୁଛେ କି ନେଇ ଚାଲି ଆସବାର୍, ଯେତେ ଲୋକ୍ ତ ପାଇଲେ ନେ, ସେମାନେ କମେଣ୍ଟ ବକ୍ସରେ ଜଣାବେ ଆପଣମାନେ ପେଇଛନ୍ କି ନେଇ ପାଇବାର୍ ବୋଲିକିନା। ଆଉ ଯେତେ ଲୋକ୍ ବି ନେଇ ପାଇବାର୍, ସେମାନେ ଆବେଦନ କରି ସାରଲା ପରେ ଯଦି ସେଟା ମାନେ କରବ ଆଉ ଆପଣକେ ସେ ଇ ବେନିଫିଟ୍ ଯଦି ମିଲବା ବୋଲେ ଆମକେ ଇ ଭିଡ଼ିଓନେ କମେଣ୍ଟ ବକ୍ସରେ ନିଶ୍ଚିତ ଭାବରେ ଜଣାବେ। ତ ଫ୍ରେଣ୍ଡସ୍, ଏ ନୂଆ ବେନିଫିଟ୍ କାଣା? ମୁଇଁ ପୁରା କନଫର୍ମ କହିକିନା କହୁଛେଁ ଫ୍ରେଣ୍ଡସ୍, ଇ ବେନିଫିଟ୍ସ କେନ୍ କୌଣସି ୟୁଟ୍ୟୁବର ବି ଇ ବେନିଫିଟ୍ସ ବିଷୟନେ ଏବେ ତକ୍ କେ କଥା ନେଇ ହେବାର୍ ତାଲି। ଠିକ୍ ଅଛେ? ତ ସେ ବେନିଫିଟ୍ସ କାଣା? ତ ଫ୍ରେଣ୍ଡ, ଯେତେବେଲେ ଲଞ୍ଚ କରାହେଇଥିଲା, ସେଟା କୁହା ହୋଇଥିଲା କି ଯେତେଟା ବି ପଞ୍ଚାୟତରେ, ଯେତେଟା ବି ଗାଁ ସହରରେ ଲୋକମାନେ ଅଛନ୍ ଗୁଟେ ପର୍ଟିକୁଲାର ଏରିଆରେ, ସେତେ ଯଦି 100ଟା ଲୋକ୍, ପର୍ଟିକୁଲାର 100ଟା ଲୋକ୍, ସେଟା କେନ୍ କେନ୍ ଯେ କିଏ ଜାନୁ, ବାକି ଯେତେଟା 100 ଲୋକ୍ ଯଦି ବେଶୀ ଆପଣଙ୍କର୍ ଡିଜିଟାଲ୍ ଟ୍ରାଞ୍ଜାକ୍ସନ୍ ବଏଲେ ଫୋନ୍ପେ, ଗୁଗଲ୍ ପେ, ଏନ୍ତି କରିକିନା ଡିଜିଟାଲ୍ ଟ୍ରାଞ୍ଜାକ୍ସନ୍ ଯେନ୍ ଯେତେ ବେଶୀ କରବା, ଇ 100ଟା ଲୋକକେ 500 ଟଙ୍କା ବୋନସ୍ ମିଲବା ବୋଲିକିନା କହିଥିଲେ। ବାକି ଇନର୍ ବିଷୟରେ କିଏ ବି କଥା ନାଇଁ ହେବାର୍, ଆଉ ସରକାର ବି ଇଟା ଦଉଛନ୍ କି ନାଇଁ ଦେବାର୍, ସେଟା ଆମେ ଜାଣି ନାଇଁ ପାରବାର୍। ତ ହେଥିଲାଗି ଫ୍ରେଣ୍ଡ, ଯଦି ଆପଣମାନେ ପେଇଛନ୍ ବଏଲେ ଆମକେ କମେଣ୍ଟ ବକ୍ସରେ ଜଣାବେ, ନାଇଁ ହେଲେ ଯଦି ନାଇଁ ବି ପାଇବାର୍ ବଏଲେ ବି ଆମର୍ କମେଣ୍ଟ ବକ୍ସରେ ଟିକେ ଜଣାବେ, ଠିକ୍ ଅଛେ? ତାରପରେ ଆମେ ଜାଣମା ଏବେ ଯୋଗ୍ୟ ଅଯୋଗ୍ୟ କାଣା। ତ ଫ୍ରେଣ୍ଡସ୍, ମୁଇଁ ଆଗୁ ଆପଣକେ କହିଦଉଛେଁ ଅଯୋଗ୍ୟ ମାନଦଣ୍ଡ କାଣା। ତ ଫ୍ରେଣ୍ଡସ୍, ଆପଣଙ୍କର୍ ଘରେ ଗଭର୍ନମେଣ୍ଟ ଏମ୍ପ୍ଲୟି ନାଇଁ ଥିବାର ଅଛେ, ଠିକ୍ ଅଛେ? ଗଭର୍ନମେଣ୍ଟ ଏମ୍ପ୍ଲୟି ବୋଲେ କାଣା ନା, କୌଣସି ଲୋକ୍ ଆପଣଙ୍କର୍ ଗଭର୍ନମେଣ୍ଟ ଚାକିରି ନାଇଁ କରୁଥିବାର ଅଛେ, ସେଟା ସେଣ୍ଟ୍ରାଲ୍ ହଉ କି ସେଟା ଗଭର୍ନମେଣ୍ଟ ହଉ, ଆମର୍ ଷ୍ଟେଟ୍ ଗଭର୍ନମେଣ୍ଟ ହଉ, ଇ ଦୁଇଟା ଭିତରେ ଚାକିରି ନାଇଁ କରୁଥିବାର ଅଛେ। ବାକି ଅଙ୍ଗନବାଡ଼ି ଦିଦି ଆଉ ଆଶା ଦିଦି ମନକେ ମିଲବା। ଇ ଦୁଇ ଲୋକକେ ଛାଡ଼ିକିନା ଯେତେ ଲୋକ୍ ବି ଗଭର୍ନମେଣ୍ଟ ଚାକିରି କରବେ, ସେମନକେ ଇନେ ବାଦ୍ ପଡ଼ିଯିବେ ସେମାନେ, ଠିକ୍ ଅଛେ? ତାରପରେ ଯେତେ ଲୋକ୍ ବି ଯଦି ଭତ୍ତା ପାଉଛନ୍, ପେନସନ୍ ପାଉଛନ୍ ବେଲେ ବି ସେମାନେ ବି କଟିଯିବେ, ଓକେ? ତାରପରେ ଟ୍ୟାକ୍ସ ପେ, ଯଦି ଆପଣମାନେ ଟ୍ୟାକ୍ସ ଦଉଛନ୍ ସରକାରକେ ବୋଇଲେ ବି ଆପଣମାନକେ ଇନେ ଏଲିଜିବଲ୍ ନାଇଁସେ। ଟ୍ୟାକ୍ସ ଯଦି ବି ଦଉଛନ୍ ବୋଇଲେ ଆପଣମାନକେ ଇନେ ଏଲିଜିବଲ୍ ନାଇଁସେ। ଯଦି ଆପଣଙ୍କର ଘରେ ଚାରି ଚକିଆ ଯାନବାହନ ଅଛେ, ଯେନ୍ତା କି କାର୍ ଅଛେ, ଟ୍ରାକ୍ଟର ଅଛେ, ବୋଇଲେ ବି ଆପଣମାନେ ଇନେ ଆବେଦନ ନାଇଁ କରିପାରନ୍। ଆବେଦନ କଲେ ବି ଆପଣଙ୍କରଟା ରିଜେକ୍ଟ ହେଇଯିବା। ଓକେ, ତ ଆଉ ଗୁଟେ କଥା ଫ୍ରେଣ୍ଡସ୍, ଇନେ କେତେ କାଣା ଯଦି ଆଉ କିଛି ଯଦି ଆପଣମାନେ ଚାକିରି ନାଇଁ କରବାର୍ ବୋଇଲେ ପ୍ରାଇଭେଟ୍ ସେକ୍ଟର୍ନେ ବି ଯଦି ଜବ୍ କରୁଛନ୍ ବୋଇଲେ ଆର୍ କାଣା କାଣା ସେନ ଅଯୋଗ୍ୟ ମାନଦଣ୍ଡ ଅଛେ, ସେଟା ଆମେ ଜାଣମା। ଯଦି ଆପଣଙ୍କର ମାସିକର ଦରମା ଯଦି 1500 ଅଛେ କିମ୍ବା 1500ନୁ ଅଧିକ୍ ଅଛେ ବୋଇଲେ ବି ଆପଣମାନେ ଇନେ ଆବେଦନ ନାଇଁ କରିପାରନ୍। ଯଦି ଆପଣଙ୍କର ଗୁଟେ ବର୍ଷର ଟୋଟାଲ୍ ଇନକମ୍ 18,000 ଅଛେ କିମ୍ବା 18,000ନୁ ଅଧିକ୍ ଅଛେ ବୋଇଲେ ବି ଆପଣମାନେ ଇନେ ଆବେଦନ ନାଇଁ କରିପାରନ୍, ଠିକ୍ ଅଛେ? ଇଟା ଥିଲା ଅଯୋଗ୍ୟ ମାନଦଣ୍ଡ ମାନେ ଜାଣଲେ। ବାକି ଅଙ୍ଗନବାଡ଼ି ଆଉ ଆଶା ଦିଦିମାନେ ଆପଣମାନେ ଇନେ ଆବେଦନ କରିପାରବେ। ତାରପରେ ଦେଖମା ଆମେ ଲାଷ୍ଟ ଡେଟ୍ କାଣା। ତ ମାର୍ଚ୍ଚ 31 ବୋଲିକିନା ଲାଷ୍ଟ ଡେଟ୍ କୁହାହେଇଛେ, ମାର୍ଚ୍ଚ 31, 2025। ସେଟା କେତେ ଦୂର ଆଗକେ ବଢ଼ାବେ କି ନାଇଁ ବଢ଼ାହନ୍, ସେଟା ତ କହି ନାଇଁ ହୁଏ। ଯେହେତୁ 1 କୋଟି ଲୋକକେ ଦେମୁ ବୋଲିକିନା କହିଥିଲେ ସରକାର, ଆଉ ସେଟା 1 କୋଟିରୁ ପ୍ଲସ୍ ହେଇ ସାରଲାନେ, ହେଥିଲାଗି ମେ ବି ମାର୍ଚ୍ଚ 31ଟା ଲାଷ୍ଟ ଡେଟ୍ କରବାକେ ବାଧ୍ୟ ହେଲେ ସରକାର। ତ ଆପଣମାନେ ଯଦି ଆବେଦନ ନାଇଁ କରବାର୍ ତାଲି, ହେଲେ ଆପଣମାନେ ଆବେଦନ କରିଦଉନ୍। ଯେତେ ଜଲ୍ଦି ହଉଛେ ସେତେ ଜଲ୍ଦି ଆବେଦନ କରିଦଉନ୍। ତ ଆବେଦନ କେନ୍ତା କିନା କରବେ? ତ ଫ୍ରେଣ୍ଡସ୍, ଆପଣଙ୍କର CSC centre ହଉ, ଆଉ ଯେନେ ବି ଆପଣମାନଙ୍କର ଆବେଦନ କରବାର୍ ଲାଗି, ମେନଲି CSC ସେଣ୍ଟର୍କେ ଯିବେ, ସେନେ ଆପଣମାନେ କହିବେ ସୁଭଦ୍ରା ଯୋଜନାର ଆମକେ ଆବେଦନ ପତ୍ର ଦରକାର, ସେମାନେ ଆପଣକେ ଦେଇଦେବେ। ସେନେ ଆପଣମାନେ ସବୁ ଡିଟେଲ୍ସ ଆପଣଙ୍କରଟା ଫିଲ୍ଅପ୍ କରିଦେବେ, ଆଉ ସେ ଫିଲ୍ଅପ୍ କରି ସାରଲା ପରେ ଆପଣମାନେ CSC ସେଣ୍ଟର୍କେ ଯେନ୍ନୁ ଆନିଥିଲେ, ସେନେ ଆପଣମାନେ ଯଦି ଦେଇଦେବେ, ବୋଇଲେ ସେମାନେ ଆପଣଙ୍କରଟା ଆବେଦନ କରିଦେବେ। ଇନେ ଆର୍ କିଛି ପଇସା ଟଙ୍କା ନାଇଁ ଲାଗେ ଆପଣକେ। ଯଦି ଯେନ୍ ନଉଛେ ଆପଣମାନେ କମ୍ପ୍ଲେନ୍ କରିପାରବେ। ତ ସେଥିଲାଗି ଫ୍ରେଣ୍ଡସ୍, ଆପଣମାନେ ଫ୍ରିରେ ଏକା ଆପଣମାନେ ଇନେ ଆବେଦନ କରିପାରବେ, ଠିକ୍ ଅଛେ? ତ ଇନେ ସରକାର କାଣା କରିଥିଲା ଫ୍ରେଣ୍ଡସ୍, ଟୋଟାଲ୍ ବଜେଟ୍ ଯେନ୍ ପୁରା 5 ବର୍ଷର ଟୋଟାଲ୍ ବଜେଟ୍ 55,825 କୋଟି ଟଙ୍କା ଟୋଟାଲ୍ କରିଥିଲେ ବଜେଟ୍ ଇ ସୁଭଦ୍ରା ଯୋଜନା ଲାଗି। ଆଉ ଇ ଗୁଟେ ବର୍ଷରେ ଟୋଟାଲ୍ 10,000 କୋଟି ଟଙ୍କା ଖର୍ଚ୍ଚା କରବେ ବୋଲିକିନା କହିଥିଲେ। ସେଟା କେତେ ଦୂର ହେଇଛେ, ଆପଣମାନେ ନିଜେ କାଲକୁଲେଟ୍ କରିକିନା ଜାଣିପାରବେ। ତାରପରେ ଫ୍ରେଣ୍ଡସ୍, ଆଉ ବେଶୀ ଦିନ ନାଇଁନା, ଆଜି ହେଇଗଲାନେ 17 ମାର୍ଚ୍ଚ, ଆଉ ପାଖାପାଖି 10-12 ଦିନ ଅଛେ ନା, ତ ଆପଣମାନେ ଯାଇକିନା ଜଲ୍ଦି ଆବେଦନ କରିଦଉନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗଲା, ଆପଣମାନେ କିଛି ଶିଖିପାରିଲେ ବୋଇଲେ ଭିଡ଼ିଓକେ ଲାଇକ୍ କରୁନ୍, ଆପଣଙ୍କର ସାଙ୍ଗସାଥିମାନଙ୍କର ସହିତ ଭିଡ଼ିଓକେ ଲାଇକ୍ କରୁନ୍। ଆଉ ଯଦି ଆପଣମାନେ ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍ ବୋଇଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥଉନ୍, ପାଖେ ଥିବା ବେଲ୍ ଆଇକନ୍କେ ବି ଅଲ୍ରେ କ୍ଲିକ୍ କରବେ, ଯେନ୍ ଦ୍ୱାରା କି ଆମେ ଯେନ୍ ଟାଇମ୍ରେ ବି ଆମର୍ ଚ୍ୟାନେଲ୍ରେ ଭିଡ଼ିଓ ଅପଲୋଡ଼ କରମୁ, ଆପଣଙ୍କର ପାଖେ ନୋଟିଫିକେସନ୍ଟା ପହଞ୍ଚିଯିବା ଆଉ ଆପଣମାନେ ସବକର୍ନୁ ଆଗେ ସେ ଭିଡ଼ିଓଟା ଦେଖିପାରିବେ। ତ ଏଇଟା ହିଁ ଥିଲା ଫ୍ରେଣ୍ଡସ୍ ଆଜିର ଭିଡ଼ିଓରେ, ଆଶା କରୁଛେ ଆପଣଙ୍କୁ ହେଲ୍ପଫୁଲ୍ କରୁଥିବା। ତ ଦେଖା ହେବା ନେକ୍ସଟ ଭିଡ଼ିଓରେ ଫ୍ରେଣ୍ଡସ୍, ରହିଲି, ଧନ୍ୟବାଦ।